ନମସ୍କାର, ସମ୍ବଲପୁରୀ ଓପନ୍ କିଚେନ୍‌ରେ ସ୍ୱାଗତ ସମସ୍ତଙ୍କୁ। ଆଶା କରୁଛେଁ ମା ସମଲେଇ ସମସ୍ତଙ୍କୁ ଭଲରେ ରଖିଥିବା। ତ ମୁଇଁ ଆଜି ପବିତ୍ର ରାସ ପୂର୍ଣ୍ଣିମା, ଆମର କାର୍ତ୍ତିକ ପୂର୍ଣ୍ଣିମା ଉପଲକ୍ଷେ ମୁଇଁ ଗୁଟେ ଭୋଗ ନେଇକରି ଆସିଛେଁ, ଯେନ୍ଟାକି ଆପଣ ଦେଖିଲେ ଇଟା ମାଂସା ଭୋଗ ତାର୍ ନାଁ ଏ। ଚୂଡ଼ା ଘସା ବି ବହୁତ ଲୋକ୍ କହେସନ୍। ତ ଇଟା ଆମର ଟ୍ରାଡିସନାଲ୍ ଭୋଗ ଏଇଟା। ଆଉ ନାମ କୀର୍ତ୍ତନ ଯେତେବେଲେ ହେସି, ସେ ସମୟରେ ଇ ଭୋଗଟା ସ୍ପେଶାଲି ହେସି। ତ ତାର୍ କିଛି ରୀତି ରିୱାଜ ଅଛେ, ସେ ଜିନିଷ୍‌କେ ଫଲୋ କରି କରି ହିଁ ଆମେ ଇ ଭୋଗଟାକେ ବନାମା। ଆଉ ଇଟା ବ୍ରେକଫାଷ୍ଟ ଆଇଟମ୍ ନୁହେଁ, ଇଟା ଭଗବାନଙ୍କର ଭୋଗ ଏ। ତ ସେତ୍କି ଆମେ ଯତ୍ନବାନ ହେଇକରି ଆମେ ଇଟାକେ ବନାବାର୍ ଲାଗି ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ। ତ କେତେ ଜଲ୍ଦି ବନେଇ ଯାଏସି, ଆଉ କେତେ କମ୍ ସାମାନ, ଘରର୍ ସାମାନରେ ହେଇଯାଏସି, ଆଉ କେତେ ହେଲ୍ଦି ଜିନିଷ୍ଟେ ଯେ ଆପଣମାନେ ଦେଖିଲେ ଯାଇକରି ଇ ଜିନିଷ୍ଟା ଜାନବେ। ତ ନୂଆ ଆସବାର୍ ଲୋକକୁ ମୁଇଁ ରିକ୍ୱେଷ୍ଟ କରୁଛେଁ, ମୋର୍ନୁ ଆଉ ବଢ଼ିଆ ବଢ଼ିଆ ଏନ୍ତା ରେସିପି ଆପଣ ଜାନବାର୍ ଲାଗି, ଶିଖବାର୍ ଲାଗି ହେଲେ ଚ୍ୟାନେଲ୍ଟାକେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିନଉନ୍। ଆଉ ଯେନ୍ମାନେ ଏତେ ଭଲ ପାଇବାର୍ ଦେଇଛନ୍, ମୁଇଁ ତାକୁ thank you କହୁଛେଁ। ଆଉ ଲାଇକ୍ ଟେ କରବେ ନିଶ୍ଚିତ ଭାବରେ। ଆଉ ରିକ୍ୱେଷ୍ଟ କରୁଛେଁ, ଭୋଗ ବନାଲା ବେଲେ ହୁଏତ ପାରବେ ବେଲେ ଆପଣ ମାସ୍କ ୟୁଜ୍ କରବେ। ଆଉ କାଁ କରି ବେଲେ ନାକ୍ ଆମର ସ୍ମେଲ୍ ନାଇଁ ଯିବାର କଥା, ଭୋଗ ବନାଲା ବେଲେ ଇଥର ସ୍ମେଲ୍ ଆମର୍ ନିକେ ନାଇଁ ଯିବାର କଥା। ତ ପାରବେ ବେଲେ ଆପଣ କଭର୍ କରିଦେବେ ଆଉ ମାନେ ଇ ଜିନିଷଟା ଭୋଗଟା ବନାବେ। ତ ଚାଲୁନ୍ ଦେଖମା ଇ ଭୋଗଟା କେତେ ଜଲ୍ଦି ବନେଇ ଯାଏସି ଆଉ ଭଗବାନକେ ଆମେ କେନ୍ତି କରି ଭୋଗଟା ବନେଇ କରି ଆମେ ତାହାଙ୍କୁ ସମର୍ପଣ କରିପାରମା। ତ ଆମକୁ ପହେଲା ମେନ୍ ଜିନିଷଟା କାଣା ଦରକାର ନା ଚୂଡ଼ା ଦରକାର। ଚୂଡ଼ା ଘସା ଏ, ତ ଚୂଡ଼ା ତ ଦରକାର ନିହାତି ଭାବରେ, କିନ୍ତୁ କ୍ୱେଶ୍ଚନ୍ ଇଟା ଯେ ଚୂଡ଼ା ଆମକୁ କେନ୍ତା ନେବାର୍ ଅଛି। ଧ୍ୟାନ ଦେବେ, ପାତଲା ଚୂଡ଼ା ଆମକୁ, ପୁରା ପିଓର ରିଫାଇନ୍ ଚୂଡ଼ା ଆମକୁ ଦରକାର ନି। ଜଷ୍ଟ ରେଗୁଲାର ଯେନ୍ଟା ଆମକୁ ଜେନେରାଲ୍ ସପ୍‌ରେ, ଦୁକାନ ମାନକୁ ଗାଁରେ ନି ମିଲି ଯାଏସି କେଁ, ଜଷ୍ଟ ହେନ୍ତା ହିଁ ଚୂଡ଼ା, ରେଗୁଲାର ଚୂଡ଼ା ଆମକୁ ନେବାର୍ ଅଛି, ଯେନ୍ଟାକି ଆମେ ଘରେ ୟୁଜ୍ କରସୁଁ। ଇଟାକେ କାଁ କରବେ ନା, ଖରାରେ ଟିକେ ତପେଇ ଦେବେ, ହେଲା। ଆମକୁ ଇଟା କଞ୍ଚା ଗ୍ରାଇଣ୍ଡ କରବାର୍ ଲାଗି ପଡ଼୍ସି, ତ ଇଟାକେ ଖରାରେ ଟିକେ ତପେଇ ଦେବେ, ହେଲା। ଘଣ୍ଟେ 2 ଘଣ୍ଟା ତକ୍ ତପେଇ ଦେବେ, ଯାର୍ ଦ୍ୱାରା କି ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ବହୁତ ଆସାନ ହେବା। ତାପରେ ଆହୁରି ଇମ୍ପୋର୍ଟାଣ୍ଟ ଜିନିଷ୍ ଅଛି, ଦେଖମା, ଇଟା ମୁଇଁ ନଟ୍ସ ନେଇଛେଁ, କାଜୁ ଆଉ କିସମିସ୍। ଏଇଟା କାଜୁକେ କାଁ କର୍ମା ନା, ହାତରେ ଏନ୍ତି କରି ବ୍ରେକ୍ କରିଦେବେ, ଭାଙ୍ଗିଦେବେ, ନଖ ୟୁଜ୍ ନାଇଁ କରବେ। ଏନ୍ତି କରି ଭାଙ୍ଗିଦେବେ ଦୁଇ ଦୁଇ ଖଣ୍ଡ କରି। କିସମିସ୍‌କେ ବି ଏନ୍ତି କରି ବ୍ରେକ୍ କରି କରି ଭାଙ୍ଗି କରି ଦୁଇ ଦୁଇ ପିସ୍ କରିଦେବେ। ତାପରେ ହଉଛେ ଆମର ଘିଅ, ଏଇଟା ହଉଛେ ଦେଶୀ ଘିଅ ମୁଇଁ ନେଇଛେଁ। ଆପଣ ଡାଲଡା ୟୁଜ୍ ନାଇଁ କରବେ, ଦେଶୀ ଘିରେ ହିଁ ଫ୍ଲେଭର୍ ଆଏବା। ଆଉ ଭଗବାନଙ୍କର ଭୋଗ ସବୁ ଆମେ ଦେଶୀ ଘିରେ ହିଁ ବନାବାର କଥା। ନେକ୍ସଟ ଇନଗ୍ରିଡ଼ିଏଣ୍ଟ ଦେଖମା, ଏଇଟା ହଉଛେ ଚିନି। ଆଉ ଚିନି ପାଲିସ୍ ନେ ଆମର ଠିକ୍ ମିଡ଼ିୟମ୍ ସାଇଜ୍‌ର ଅଛି। ଚିନି ଦରକାର ଆମକୁ। ତାପରେ ଇନୁ ମିଶ୍ରି ନେଇଛେଁ ମୁଇଁ, ଆଉ ମିଶ୍ରି ଖାଇବାର ମିଶ୍ରି ଏ, ଏଇଟା ରେଡ଼ିମେଡ଼ ଦୁକାନରେ ମିଲି ଯାଏସି ଇ ସାଇଜ୍‌ର। ତ ଏଇଟା ଦରକାର ଏ ଆମକୁ। ତ ଚିନି ଆମେ ପରିମାଣ ହିସାବେ ଦେମା। ତାପରେ ଅଛି ଆଉ ଗୋଟେ ମିଠା ଭୋଗ ମୁଇଁ ନେଇଛେଁ ଇନୁ, ଏଇଟା ହଉଛେ ବୁନ୍ଦି, ମିଠା ବୁନ୍ଦି ବି ଏଥିରେ ପଡ଼୍ସି। ଆପଣ ଚାହିଁଲେ ସ୍କିପ୍ ବି କରିପାରବେ, କିଛି ପ୍ରୋବ୍ଲେମ୍ ନୁହେଁ ଏଇଟା। ଆଉ ତ ଡ୍ରାଏ ଫ୍ରୁଟ୍ସରେ ନଡ଼ିଆ ଲାଗ୍ସି, ବାକି ମୁଇଁ ଏଥିରେ ନାଇଁ ଦେଇ, ଆପଣ ଚାହିଁଲେ ନଡ଼ିଆ ବି ଦେଇପାରବେ। ତାପରେ ଇନୁ ଯେନ୍ ମେନ୍ ଇନଗ୍ରିଡ଼ିଏଣ୍ଟଟା ରହେଲା, ଆମେ ଧ୍ୟାନ ଦେମା। ଦେଖୁନ୍, ଇଟା ମୁଇଁ ମହୁ ନେଇଛେଁ, ଇଟା ମହୁ ବି ଦରକାର ଆମକୁ। ଇଟା ମୁଇଁ ମହୁ ନେଇଛେଁ। ତାପରେ ଇ ଦେଖୁନ୍, ଇଟା କର୍ପୂର ଡବା ଏ। ତ ମୁଇଁ କାଁ କରମି ନା, କର୍ପୂରକେ ମତେ କେତେ ନେବାର ଅଛି ଆପଣଙ୍କୁ ଦେଖେଇ ଦଉଛେଁ। ଇଟା ବହୁତ ସ୍ମେଲ୍, ବାସ୍ନା ବାଲା ଜିନିଷ୍ ଏ। ବେଶୀ ଯଦି ଦେବେ ବେଲେ ବିଲକୁଲ ବି ଖାଇ ନା ପାରନ୍। ତ ଆମକୁ ଏତେ ହିଁ, ଗୁଟେ ହିଁ ଏତେ, ମାନେ ମୁଇଁ ଯେତେ ଦେଖଉଛେଁ, ଏତେ ହିଁ ଆପଣଙ୍କୁ ୟୁଜ୍ କରବାର ଅଛି। ଠିକ୍ ଅଛି। ତାପରେ ଦରକାର ଆମକୁ ବାସ୍ନା ଲାଗି, ଇଟା ଭଗବାନଙ୍କର ଭୋଗ ଏ, ତ ଅଲେଇଚ ଦରକାର। ଆଉ ଇଟା ମୁଇଁ ନେଇଛେଁ ଲବଙ୍ଗ, ଲବଙ୍ଗ ଆମକୁ ଦରକାର, ଅଲେଇଚ ଲବଙ୍ଗ ଦରକାର। ବାସ୍, ଏତେ ଜିନିଷରେ ଆମେ ଆମର୍ ଚୂଡ଼ା ଭୋଗଟା ବନେଇ ନେମା। ଦେଖୁନ୍ ତ, ପହେଲା ପ୍ରୋସେସ୍‌ରେ ଆମେ କାଁ କର୍ମା ଭୋଗର୍ ଲାଗି ନା, ଇ ଚୂଡ଼ାକେ ଯେନ୍ କହିଥିଲି, ଖରାରେ ଦେଲା ପରେ ଆମେ ଟିକେ ଗ୍ରାଇଣ୍ଡିଙ୍ଗ କରିଦେମା। ଗ୍ରାଇଣ୍ଡିଙ୍ଗ କରିଦେମା। ଗ୍ରାଇଣ୍ଡିଙ୍ଗ କଲା ପରେ କାଣା ହେବା ନା, ଆମେ ଦରଦଡ଼ା ପିସବାର୍ ନାଇନ, ପୁରା ପାଲିସ୍ କରି ପିସ୍ମା। ତ ମୁଇଁ ଇନୁ ଚୂଡ଼ାକେ ଗ୍ରାଇଣ୍ଡିଙ୍ଗ କରି ରଖିଦେଇଛେଁ ଅଲରେଡ଼ି। ଦେଖୁନ୍, ଏନ୍ତା ହେବା ଏଇଟା। ଆପଣ ଦେଖୁଛନ୍, ସୁଜି ଯେନ୍ତା ଦିଶେନି କେଁ, ପୁରା ହେନ୍ତା ଦିଶବା। ତାପରେ ଆମେ କାଁ କର୍ମା, ଇଟା ତ ହେଇଗଲା ଚୂଡ଼ା ଗ୍ରାଇଣ୍ଡିଙ୍ଗ, ସାଇଡ୍ କର୍ମା। ଆଉ ଆମେ ଏଛେନ୍ ନେକ୍ସଟ କାଣା କର୍ମା କହେମା। ଦେଖୁନ୍, ମୁଇଁ ହେମନ୍ଦସ୍ତା ଆନି ଆଇଲି ଇନୁ। ତାପରେ ଆମେ ଇଲାଚି ଯେନ୍ ଦେଇଛୁଁ, ଆମେ ଇଲାଚିକେ ଆମେ ଏବେ ଗ୍ରାଇଣ୍ଡ କର୍ମା। ଦେଖୁନ୍, ଇଲାଚି ଆପଣ ସ୍ମେଲ୍ ଆଏବା ବଢ଼ିଆ ବୋଲି ଯେତେ ତେତେ ନାଇଁ ନେବେ। ଇଟା ଆମେ 2 କପ୍ ହେବା ଚୂଡ଼ା ଗୁଣ୍ଡ, ତ ସେଥିରେ ମୁଇଁ ଚାର୍‌ନୁ ପାଞ୍ଚଟା ଇଲାଚି ଦେମି, ବେଶୀ ବି ଦେବାର୍ ଦରକାର ନାଇଁ। ସେଇ ହିସାବେ ମୁଇଁ ତିନିଟା ବାକି ଲବଙ୍ଗ ତିନ୍‌ନୁ ଚାର୍‌ଟା ଦେଲେ ବି ଚଲ୍ବା। ତ ଇଟା ଦେଖୁନ୍, ଇଟା ମୁଇଁ କଞ୍ଚାଟା ଆନିଛେଁ, ଆପଣ ଚାହିଁଲେ ଗରମ ବି କରିପାରବେ। ତ ମୁଇଁ କଞ୍ଚାଟା କେନ୍ତି କରି ଆପଣଙ୍କୁ କୁଟି ହେବା, ପାଲିସ୍ ହେବା ଯେ ବତଉଛେଁ। ଦେଖୁନ୍, ମୋର୍ ପାଖେ ଇନୁ ଚିନି ଅଛି। ମୁଇଁ କାଁ କର୍ମି, ଏଟାକେ ଯେତେବେଲେ ମୁଇଁ ପିସ୍ମି ନା, ମୁଇଁ ଏଥି ଚିନି ଟିକେ ଦେଇକରି ପିସିଦେମି ବୋଇଲେ ଏଇଟା ଆସାନୀରେ ପିସି ହେଇଯିବା। ତ ଆମେ ଏଟାକେ କାଁ କର୍ମା ନା, ଦରଦଡ଼ା କରି, ପାଲିସ୍ କରି ତ ପିସବାର୍ ନାଇଁ ନା, ଦରଦଡ଼ା କରି ଆମେ ଏଇଟା ଟିକେ କୁଟିଦେମା। ଦେଖୁନ୍, ମୁଇଁ ପିସି ଦେଇଛେଁ ଇଲାଚିକେ। ତ ଛାଲି ତ ଭଲସେ ପିସି ନାଇଁ ହୁଏ, ବାକି ଜିନିଷ୍ ମାନେ ସବୁ ମାନେ ପୁରା ପାଲିସ୍ ହେଇଯାଇଛେ ଦେଖୁନ୍। ଆଉ ଏନ୍ତା ଦରଦରା ପିସବାର ଅଛେ, ଇ ଛାଲି ଥିଲେ ବି କିଛି ଅସୁବିଧା ନାଇଁନ। ତାପରେ ନେକ୍ସଟ ପ୍ରୋସିଜର୍କେ ଯିମା। ନେକ୍ସଟ କାଁ କର୍ମା ନା, ଆମେ ଭୋଗ ବନାବାର୍ ଲାଗି ଆମକୁ ଇନୁ ବଡ଼୍ ପରାତ୍ଟେ ଦରକାର୍, ବଡ଼୍ ସାମାନଟେ ଦରକାର୍। ଇଥିରେ ହିଁ ଆମେ ଭୋଗଟାକେ ବନେଇ ପାର୍ମା। ତ ପରାତ୍ ଆମେ ଇନୁ ରଖିଦେଲା, ତ ଭୋଗ ଆମେ ଷ୍ଟାର୍ଟ କର୍ମା ବନାମା। ଯେନ୍ ଗୁଣ୍ କରିଥିଲା, ଇଟାକେ ଏବେ ଆମେ ଚୁଡ଼ା ଗୁଣକେ ଏବେ ଆମେ ଦେଇଦେମା ଏଥିରେ। ତ ପହେଲା ଆମେ କାଁ କର୍ମା, ପହେଲା ଏଥିରେ ସାମାନ ପଡ଼୍ସି, ଆମେ ଦେଶୀ ଘି ଦେମା। ଦେଖୁନ୍, ଦେଶୀ ଘି ମୁଇଁ ଦଉଛେଁ। ଗରମ କରବାର୍ ନାଇଁ ନ, ସବୁ ଜିନିଷ୍ କଞ୍ଚା ହିଁ ପଡ଼୍ସି। ଦେଖୁନ୍, ମୁଇଁ ପହେଲା 1 ଚାମଚ ଦଉଛେଁ, 1 ଚାମଚ ଦେମା, ତାପରେ କେତେ ଲାଗ୍ବା କି ନିଜେ ଆମେ ଦେଖମା। ତ ଏଟାକେ ଆମେ ଦୁଇ ହାତରେ ମିକ୍ସ କର୍ମା, ଚାମୁଚ ୟୁଜ୍ ନାଇଁ କରବେ, ହାତରେ କରବେ। ଭଗବାନଙ୍କର ଭୋଗ ଏ, ଆଉ ଭଲ୍ ହିଁ ଲାଗ୍ବା, ଏଇଟା ଭଲ୍ ହିଁ ହେବା। ଆଉ ଏଇଟା ଆମର୍ ତ ନାମ ଆଉ କୀର୍ତ୍ତନ ଯେନ୍ ହେସି, ଗାଁ ମାନକୁ ଯେନ୍ ନାମ ହେସି, ସେ ନାମରେ କୀର୍ତ୍ତନରେ ଏଇଟା ଭୋଗ ଲାଗ୍ସି। ଆଉ ଏଇଟା ସୁଜବେଲେ ୟୁଜ୍ କରିକି ନାସ୍ତା ଫାସ୍ତାରେ କରା ନାଇଁ ଯାଏ ବିଲକୁଲ, ଏଇଟା ଭୋଗ ଏ। ଏଟାକେ ଭଗବାନକେ ପ୍ରସାଦ ରୂପେ ହିଁ ଦିଆଯାଏସି, ତାପରେ ଯାଇକିରି ଆମେ ଏଟାକେ ମାନେ ଏଟାକେ ଖାଇ ପାର୍ମା। ତ ଦେଖୁନ୍, ଏଟାକେ ମୁଇଁ ଭଲସେ ଏନ୍ତି ଦୁଇ ହାତେ ବି ଆପଣ ଘଷି ଘୁସି କରି କରବେ ଏଇଟା। ହେଥିଲାଗି ତ ନାଁ ହଉଛେ ଚୁଡ଼ା ଘଷା। ଆମେ ଏଟାକେ ଘଷି ଘୁସି କରି ହିଁ କର୍ମା। ହେଲା। ଦେଖୁନ୍, ତାପରେ ଇଟା ମତେ ଟିକେ କମ୍ ଲେଖେ ଲାଗ୍ଲା, ତ ମୁଇଁ ଇନୁ ଆଉ 1 ଚାମଚ, ଚାମଚେ ଦେଇଥିଲି ନା, ବୋଇଲେ 2 ଚାମଚ, ହେଲା, 2 ଚାମଚ, 2.5 ଚାମଚ ଲାଗ୍ବା, ବେଶୀ ନାଇଁ ଲାଗେ। ଆଉ ଦେଶୀ ଘି ଦେଲେ ଦେହର୍ ଲାଗି ବି ଭଲ୍ ଏ, ଆଉ ଭଗବାନଙ୍କର ଭୋଗ ତ ଦେଶୀ ଘିରେ ହିଁ ବନବାର୍ କଥା। ଦେଖୁନ୍, ମୁଇଁ ଏନ୍ତା ହାତରେ ଇଟା ଘଷି ଘୁସି ଏନ୍ତି କରି ଆମକୁ ବନାବାର୍ ଲାଗି ଥିସି। ତ ଇଟା ଆମର୍ ଘି ଆମେ ଦେଇଦେଲା ଏବେ। ଘିଅ ଦେଇ ସାରିଲା, ତାପରେ ଆମେ କାଣା ଦେମା, ଇଟା ମହୁ ଦେମା। ଦେଖୁନ୍, ମହୁ ବି ହେନ୍ତା ଚାମଚି 2 ଚାମଚ ପାଖାପାଖି ହିଁ ଯିବା, ବେଶୀ ବି ନାଇଁ ଦଉ। ଇଟା ମହୁ ଦେଲା ଆମେ, ଏନ୍ତା ମହୁ ଦେଇକରି ବି, ମହୁ ଦେଇ ସାରିଲା ପରେ ବି ଏନ୍ତା ଆମେ ଇଟାକେ ଘାଣ୍ଟି ନେମା ଭଲସେ। ଆଉ ଏଟାକେ ଘଷମା ଆମେ, ଦୁଇ ହାତରେ ବି କରବେ ବୋଲେ ବି ବଢ଼ିଆ ହେ। ପୁରା ଖୁସ୍ ମନ୍ ଆନନ୍ଦ ମନରେ କରୁନ୍ ଇଟା, ଭୋଗ ବଢ଼ିଆ ହେବା। ତାପରେ ମୁଇଁ କାଁ କରମି ଏବେ ନା, ଚିନି ଦେମା। ଚିନି କେନ୍ତା ଦେମା ନା, ଚିନି ଆମେ ଅନୁମାନରେ ଦେମା ଆମେ। ଦେଖୁନ୍, ଯେନ୍ତା କି 2 କପ୍ ଚୁଡ଼ା ଗୁଣ ଦେଇଛେଁ, ତ ମୁଇଁ ଏଥିରେ ବିନା ଚାମୁଚ ୟୁଜ୍ କରିକରି ମୁଇଁ ଇନୁ 4-5 ଚାମୁଚ ମାପ ହିସାବେ ମୁଇଁ ଇନୁ ଦେଇଦେଲି ଚିନିକି। ଚିନିଟା ଟିକେ କମ୍ ଦେଲେ ବି ଚଲବା, କାଁ କରି ଆମେ ଏଥିରେ ଏଛିନି ତୁରନ୍ତ ମିଶ୍ରି ଦେମା। ତ ମିଶ୍ରିରେ ଦେଲେ ବି, ମିଶ୍ରିରେ ବି ପଡ଼୍ସି, ମିଶ୍ରି ବି ଏଥିରେ ଯାଏସି। ତ ମିଶ୍ରି ବି ଆମେ ଇନୁ 2 ଚାମଚ, ସରି, ଚାମଚେ ବାଗିର ଦେଇଦେଲା ଏଥିରେ। ମିଶ୍ରି ଦେଇ ସାରିଲା, ତାପରେ ଏବେ କାଁ କର୍ମା, ଆମର୍ ଫ୍ଲେଭର୍ ଲାଗି, ଯେନ୍ ବାସ୍ନା ଲାଗି ଆମେ ଇନୁ ଇଲାଚି, ଲବଙ୍ଗ ଆଉ ଆମର କର୍ପୂର ଟିକେ ବାଗିର ଯେନ୍ ଦେଖେଇଦେଲି, ହେତେ ହିଁ ଦେବି। କର୍ପୂର ବିଲକୁଲ ଜହ ନାଇଁ ଦେବେ। ତ ଇଲାଚି ଗୁଣ୍ଡକେ ଆମେ ଇନୁ ଦେଇଦେଲା। ଦେଇ ସାରିଲା ପରେ ଆମେ ଭଲସେ ଏଟାକେ ମିକ୍ସ କରିଦେମା ଆମେ। ଲାଷ୍ଟକେ ତାପରେ ଏଟାକେ କାଁ କର୍ମା, ନଟ୍ସ ଯେନ୍ ଆମେ କାଜୁ ଆଉ କିସମିସ୍ ଦେଇଥିଲି, ଏଟାକେ ଆପଣ ଦେବେ। ଯେନ୍ତା କି କହିଲି, ଆପଣ ନଡ଼ିଆ ବି ଦେଇପାରିବେ, କିନ୍ତୁ ନଡ଼ିଆ ଅପସନାଲ୍ ଏ, ଆପଣ ଦେଇ ବି ପାରବେ। ଆପଣ ଯଦି ଖେଜୁର ପେଣୁ ବି ଦେସନ୍, ଆପଣ ଚାହିଁଲେ ଖେଜୁର ପେଣି ଦେଇପାରବେ। ଆଉ ବାକି ପିସ୍ତା ବାଦାମ ତ ଆମର ଲୋକାଲ୍ ଡ୍ରାଏ ଫ୍ରୁଟ୍ସ ନୁହେଁ, ଯେନ୍ଟା ଆପଣ ଇଜିଲି ଆଭେଲେବଲ୍ ହେବା, ସେଥିରେ ହିଁ ଆମର ଭୋଗଟା ବନସି। ତ ଏଥିଲାଗି କାଜୁ କିସମିସ୍ ଦେଇଦେଲା। ତାପରେ ଅଛି ଆମର ବୁନ୍ଦି ଅଛି, ବୁନ୍ଦି ବି ଅପସନାଲ୍ ଏ, ବାକି ଇଟା ବୁନ୍ଦି ଦେବେ, କଲରଫୁଲ୍ ଲାଗ୍ବା। ଦେଖୁନ୍, ଇଟା ହ୍ୱାଇଟ୍ ହ୍ୱାଇଟ୍ ଅଛି, କମ୍ ଦେବି ବୁନ୍ଦିଟା। କାଁ ମେନ୍ ଭୋଗଟା ତ ଆମର ଚୁଡ଼ା ହିଁ ଏ, ତ ହେଥିର୍ ଲାଗି ବୁନ୍ଦିଟା କମ୍ ଦେବି, ସୁନ୍ଦର ଦିସ୍ବା ବୋଲି ଜଷ୍ଟ ଦିଆ ହଉଛି ଇଟା। ନାହେଲେ ଆକ୍ଚୁଆଲିରେ ବୁନ୍ଦି ନାଇଁ ବି ପଡ଼ଲେ କିଛି ଅସୁବିଧା ନାଇଁ ନ ଏଥିରେ। ଦେଖୁନ୍ ତ, କେତେ ସହଜେ ଆପଣ ମାଂସା ଭୋଗ ଆମର ଚୁଡ଼ା ଘସା ଆମର ପ୍ରସ୍ତୁତ କରିପାରବେ। ରେଡ଼ି ହେଇଗଲା ଆମର୍। ଭଗବାନକେ ଭୋଗ ଲଗଉନ୍, ଆଉ ଭୋଗ ଲଗେଇ ସାରିଲା ପରେ ଆପଣ ଦେଖିବେ ଚାଖି କରି ଯେ କେତେ ବଢ଼ିଆ ଲାଗ୍ବା ଆପଣଙ୍କୁ, କେତେ ଶାନ୍ତି ଲାଗ୍ବା। ଆର୍ ନୂଆ ଜିନିଷଟେ ଆପଣ ଟେଷ୍ଟ କଲେ ଲେଖେ ଲାଗ୍ବା ଆପଣଙ୍କୁ। ଆପଣ ବନେଇ କରି ଦଉନ୍, ବନେଇ କରି ଦେଖୁନ୍ ଆପଣ ଥରେ, ତାପରେ ଆପଣ କମେଣ୍ଟରେ ଲେଖିବେ। Thanks for watching. Like, comments, share, and subscribe.